ଏ, ଖାଲି ବୁଝକା ବୁହିବାରଟା ଠିକ୍ ଜାନିଛୁ। ବୁଝକା ବୁହାଟା। ଯେ ମାମୁଁ, ଏନ୍ତା କରି ପିଲାକେ ପଚରାଲେ ନାଇଁ କୁହେ। ଆଗୋ କାଥି ଲାଗିନ ମତେ ଡାକ ଦେଲନ? ଆଗୋ କାଥି ଲାଗିନ ମତେ ଡାକ ଦେଲନ? ଆହା ମୋର ଧନ କହନ। କହିଦେ ଗୋ, କହିଦେ ଗୋ। ଏ ବା, କାଁ ହେଲା? ମନଟା ଦୁଃଖ ମନା ହଉଛୁ କାଁ? ମାମୁଁ ଗୋ, ଏ, ଆଗୋ କାଥି ଲାଗିନ ମତେ ଡାକ ଦେଲନ? କାଥି ଲାଗିନ ମତେ ଡାକ ଦେଲନ? ଆହା ମୋର ଧନ କହନ। କହିଦେ ଗୋ, କହିଦେ ଗୋ। କାଥି ଲାଗିନ ମତେ ଡାକ ଦେଲନ, କାଥି ଲାଗିନ ମତେ ଡାକ ଦେଲନ? ଆହା ମୋର ଧନ କହନ। କହିଦେ ଗୋ, କହିଦେ ଗୋ। ଆଗୋ କାଁ ହେଲା ଯେ ଡାକୁଛ, ଦୂତୀ ଦୂତୀ ବୋଲୁଛ, ଆଁଖ୍ ଦୁଇଟା ଲାଲ୍ ହେଇଛେ, ରସ ରସ କାନ୍ଦୁଛ। ଆର୍ ଚେତା ଚେତନ ତୋର ବୁଡ଼ି ଗଲାନ। ଚେତା ଚେତନ ତୋର ବୁଡ଼ି ଗଲାନ। ଆହା ମୋର ଧନ କହନ। କହିଦେ ଗୋ, କହିଦେ ଗୋ। ମାମୁଁ ଗୋ, କାଁ ହେଲା ବୋଲି ମୋର ମନଟା ଘାଟି ଗୁଲି ହେଇଯାଉଛେ ଦେଖ ତ। ନାଇଁ କହ ତ ଏ ମା। ମାମୁଁ ଗୋ, ଆଗ ପଡ଼ିଅଛେ କାଁ ବିପତି ଗୋ, କହ ଗୋ ମୋର୍ ଶ୍ରୀପତି ବା, କହ ଗୋ ମୋର୍ ଶ୍ରୀପତି। ପଡ଼ିଅଛେ କାଁ ବିପତି, କହ ଗୋ ମୋର୍ ଶ୍ରୀପତି ମା, କହ ମୋର୍ ଶ୍ରୀପତି। ଆର୍ ଇଥି ଲାଗିନ କାଁ ଡାକ ଦେଲନ? ଆର୍ ଇଥି ଲାଗିନ କାଁ ଡାକ ଦେଲନ? ଆହା ମୋର୍ ଧନ କହନ। କହିଦେ ଗୋ, କହିଦେ ଗୋ। ନା ଗୋ ବାବୁ ଗେ। ମତେ ବାବୁ ବୋଲି ହଉଛେ। ତୁଇ କାଁ ରେ କଲିଆ ଢୁସା? ମତେ ପିଲା ବୋଲବୁ। ଓ, ପିଲା ଅଲଗା ଆର୍ ବାବୁ ଅଲଗା? ହଁ, ହଁ। କେନ୍ତା? ବାବୁ ମାନଙ୍କର ମେଛା ନାଇଁ ଥିସି। ଆର୍ ପିଲା ମାନଙ୍କର? ଏ ଦେଖ, ମେଛା ଅଛେ। କାଲ ମୁହାଁ ତ, ମୁଇଁ ମେଛାକେ ଦେଖୁଛେଁ। ହଁ। ମୁଇଁ ତ ସାଇଜକେ ଦେଖୁଛେଁ। ବାବୁକେ ଦେଖୁଛୁ? ହଁ। ଯେ କେନ୍ଟା ବାବୁ ଆର୍ କେନ୍ଟା ପିଲା? ବାବୁକେ ନାନୀ ଜାନି। ଆ ଦେଖ। କାଛେ ବାବୁ? ଆ ଦେଖ ବାବୁ। ହଁ, ହଁ। ମେଛା ନାଇଁ ନ ଦେଖ। ଅଛେ? ହଁ, ହଁ। ହେନ୍ତା ନି ମାମୁଁ, ଇ ପିଲାର କଥାବାର୍ତ୍ତା ମତେ ସଜ୍ ଲାଗ୍ସି। କେନ୍ତା ଯେ ପଟ୍ଟ ସଜ୍ ଲାଗ୍ସି ଗୋ ମାମୁଁ। ହେଲେ ମାମୁଁ ଗୋ, କାଥି ଲାଗି କହୁଛି ଜାନିଛୁ? ଆଗ ହଜିଥିଲେ ଖୋଜି ଦେମି ମୁଇଁ, ଭାଙ୍ଗିଥିଲେ ଯୁଡ଼ି ଦେମି ଗୋ, ଭାଙ୍ଗିଥିଲେ ଯୁଡ଼ି ଦେମି। ଏ ମା, ପିଲାଟା ହଜି ଯାଇଛେ, ହଜି ଯାଇଛେ। ମା, କାଣା ହଜାଲା? ତାର ପୂର୍ବାସ। ପୂର୍ବାସ? ଆର୍ ମୋରଟା ଭାଙ୍ଗି ଯାଇଛେ। କାଣା ଭାଙ୍ଗିଛେ? ଆଦେ। ବାଘ ଧରା। ଏରା ପିଲାମାନଙ୍କଟା ଏଲୋନି। ଆର୍ କାଁ ପିଲା ମାଝି ଟୁକେଲ୍? ଆମର ମାଇକିଣା ମାନଙ୍କରଟା ଖାଲି। ତ ଏଇଟା ମାଝି ଟୁକେଲ୍। ଛି ରେ ମା, ଆମର ମାଇକିଣା ବେଲେ ସାଙ୍ଗସାଥି ହେସି କି ନି ଭୁଲା। ମୁଇଁ ବି ପିଲା ଠାନେ ସାଙ୍ଗସାଥି ହେସି ଯେ। ଦେଖୁଛୁ। ମାମୁଁ ଗୋ, କାଥି ଲାଗି କହୁଛି ଜାନିଛୁ? ଆଗୋ ହଜିଥିଲେ ଦେମି ଖୁଜି ମୁଇଁ, ଭାଙ୍ଗିଥିଲେ ଦେମି ଯୁଡ଼ି ଗୋ, ଭାଙ୍ଗିଥିଲେ ଦେମି ଯୁଡ଼ି। ହଜିଥିଲେ ଦେମି ଖୁଜି ମୁଇଁ, ଭାଙ୍ଗିଥିଲେ ଯୁଡ଼ି ଦେମି ଗୋ, ଭାଙ୍ଗିଥିଲେ ଯୁଡ଼ି ଦେମି। ପ୍ରଫୁଲ୍ଲ ବାଲୁଚେ କହିଦିଅନ, ପ୍ରଫୁଲ୍ଲ ବାଲୁଚେ କହିଦିଅନ, ମୋହନ, ଆହା ମୋର୍ ଧନ। କହିଦେ ଗୋ, କହିଦେ ଗୋ। ଆଗୋ ଦୂତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବଇଲେ ଜାଣୁ ନାହିଁ କି, ରଙ୍ଗା ଅବତାର ଜଇପାଇକି ଗୋ ଗୋପାଲୁ ହରି ତୁଳେ ମୁହିଁ। କରିବଇଁ ରାସ ଆଜି ଜୟ ବସା ଦୂତିକା ଗୋ ଦୂତିକା। ଗୋପୀମାନେ ହେଲେ ନାହିଁ ଗୋ ଦୂତିକା। କାଁ ବଏଲ, କାଁ ବଏଲ ବାବୁ? ସୟନୀ। ଓ, ଓ। ମୋର୍ କେହେ ନି ହେଲେ ବେ, ସାହାରା ହେଇଗନି ଗୋ। ସେଥିର୍ ଲାଗି ମୁଇଁ ତମକେ ଡାକିଥିଲି। ମା, ତୋର କେହେ ନାଇଁ? ହଁ ସୟନୀ। ତୋର ବୁଆ ନାଇଁ? ତମେ ତ ଜାଣିଛ, ମୁଇଁ ଯେନ୍ ଦିନୁ ଜନମ ହେଲି, ସେ ଦିନୁ ତମେ ଏକା ମୋର୍ ସାହା ଭରସା। ବୋଇଲେ ତୋର ବୁଆ ମା କେହେ ନାଇଁ? ଥିଲେ ହେଲେ କାଁ କରବ କୁହ? ତୋତେ କେହେ ନାଇଁ ଥିଲା ପଚରାବା? ଏ ମା, ବୁଆ ମା ଥିଲେ ହେଲେ କାଁ କରବୁ, ସେ କାମରେ ସରି ନାଇଁ। ହଗୋ ବାବୁ। ୱା, ୱା। ବୋଇଲେ ତମକୁ କିଏ ନାଇଁ ପଚରାବାର? କିଏ ନାଇଁ ପଚରାବାର ବୋଇଲେ ତ ଅଗଣ୍ଡିର ଖାଇତୁ ଗୋ। ଖାଲି ନାଇଁ କେନ୍ତା କରତୁ ମାମୁଁ ଜାନିଛୁ? ବେଗ ମୁନାଟେ ଖାକେ ଚେପାତୁ। ଆର୍ ଇ ବାରସୁନୁ ସେ ବାରସୁନକେ ଠିଆ ହେତୁ। ସେ ବାରସୁନୁ ଇ ବାରସୁନକେ ଠିଆ ହେତୁ। କେତେ ଖାଇତୁ ଯେ ନା ଗୋ। ଦୂତି ଆମର ହେନ୍ତା ହେଇଥିଲା ଯେ। ଦୁଆଁ ଗୁଟେ ଉଲେ ହେଇକିରି ମୁଇଁ କେବେ ହେନ୍ତା ହେଇଥିନି ଗୋ ମା? ଯେ କାଁ ହେଲା ଯେ ଅସୁବିଧା, ଆକ୍ଚୁଆଲି କାଁ ହେଲା ଯେ କହ ମୋର୍ ସୁନା। କହିଦେମି? ହଁ, କହ ତ କାଁ ହେଲା ଯେ? ସତେ କହିଦେମି? ସତେ କହ ଗୋ। ଯେ ମୋର୍ କଥା ମାନବ? ଯେ କାଁ ହେଇଛେ ଅସୁବିଧାଟା କହବ ବୋଲେ କେନ ଗୋ? କାଣା ହେଇଛେ ଅସୁବିଧା ଜାଣିଛ? କହ, କହ। ସୟନୀ। କୁହ, କୁହ। ଆଗ ପଂ ବାଲଚୁଆକେ ଆଣି ଯାଇଥିଲି ବା, ଦୂତିକା ଆଣି ଯାଇଥିଲା ପାଇଁ। ହେ ପୁଟକି ବାଙ୍ଗରି ଲୋ ଧାଙ୍ଗିରି, କାର ଘରର ବାସେ। ଏ ମା ଗୋ, କାର ଘର ଭୁଆସେନ ବୋଲୁଛ? ହଁ, ସୟନୀ। ହେଟା ଆଜିର କଥା କହୁଛୁ କି କାଲିର କଥା? କେବର କଥା? ଆଜିରଟା, ଆଜିରଟା। ହେଟା ବୋଇଲେ ମୁଇଁ ଗୋ, ମୁଇଁ ଯାଇଥିଲି। ଆଗେ ତମକେ କେ ମୁଇଁ ନାଇଁ ଜାନବା। ପୁଟକିଟା ବୋଇଲ କିନି? ହଁ। ମୁଇଁ ହେଟା ପହ ପହନ ଉଠିକିରି ଯାଇଥିନି। ସୟନୀ। ପୁଟକି ବୋଇଲେ ଜହ ପୁଟକି ନାଇଁ ସେ, ଆର୍ ଟିକେ ଟେଙ୍ଗା ହେବା। ଓ, ହେନ୍ତା ବୋଲୁଛୁ। ଆର୍ ଲହ ବାଙ୍ଗରି ବୋଇଲେ ଟିକେ ପାତଲା। ଓହୋ। ଭୁସ୍କିଟା, ଭୁସ୍କି ନନ୍ଦ। ଧାନିକିଣି ଭୁସ୍କି ନନ୍ଦ। ସୟନୀ। ଉଆ, ଉଆ। ଆଗ ପଂ ପଂନୁ ବାଲଚୁଆକେ ଆଣି ଯାଇଥିଲା ପାଇଁ, ଦୂତି ବର ଆଣି ଯାଇଥିଲା ପାଇଁ। ହେ ପୁଟକି ବାଙ୍ଗରି ଲୋ ଧାଙ୍ଗିରି, କାହାର ଘରର ଭୁଆସେ। ହେ ପୁଟକି ବାଙ୍ଗରି ଲୋ ଧାଙ୍ଗିରି, କାହାର ଘରର ଭୁଆସେ। ଆରେ ମାଇନ୍ଦରୀ କରି ବାସ୍କା ଗନି ମାଝି ଚିଦ୍ରା ପାଇ। ମାଇନ୍ଦରୀ କରି ବାସ୍କା ଗନି ମାଝି ଚିଦ୍ରା ପାଇ। ଦୂତିକା ମାଝି ଚିଦ୍ରା ପାଇ। ଆଗୋ! ଆରେ! ଇ ଭିତରେ ଝିଟି ଯାଉଛେ। ହଗୋ, ଏନ୍ତା କରି ଝିଟଲା କାଁ ବୋଲଥୁନି? ହଏ ସୟନୀ, ହେନ୍ତା କର। ଆଗୋ ମାଇନ୍ଦରୀ କରି ବାସ୍କା ଗନି ମାଝି ଚିଦ୍ରା ପାଇ, ଦୂତିକା ମାଝି ଚିଦ୍ରା ପାଇ। ବାଗିଲ ଧାଗେ କାର୍ ଘର ବାଟେ। ସଜନୀ, ସେଥିଲାଗି ମୁଇଁ ରହି ନି ପାରବା ସଜନୀ। ସେ ଦେଖଲା ବେଲେ ମତେ ତାକର ଚେହେରା ମୋର ଆଖିରେ ଝୁଲି ଯାଉଛେ। ସେଥିଲାଗି ତମକେ ଡାକିଥିଲି, କାଁଥି ଲାଗି ଜାନିଛ? କାଁଥି ଲାଗି ଗୋ ବାବୁ? ସଜନୀ ଗୋ। ମତେ ଆଣି ଦେ ଗୋ ପରୁ ତୁଲି ଗୋ। ଯାଇ ଆଣି ଦେ ଗୋ ପରୁ ତୁଲି ଗୋ। ମୋର ଧନ ମାଲି ଗୋ, ମୋର ଧନ ମାଲି। ଏ ମା, ହେନ୍ତା ନାଇଁ ହୋ ଗୋ ବା। ତାକେ ମରି ଯିମି ଭାଲି ଭାଲି। ଏ ମା, ଧୈର୍ଯ୍ୟ ଧର, ଧୈର୍ଯ୍ୟ ଧର। ତାକେ ମରି ଯିମି ଭାଲି ଭାଲି ଗୋ। ଓ ପରୁ। ମୋର ଧନ ମାଲି ଗୋ, ମୋର ଧନ ମାଲି। ଛି ଏ ମା। ସଜନୀ। ହେନ୍ତା ଚିନ୍ତା କରବୁ ଯେ ହେବୁ କାଁ ଗୋ ବା? ମୁଇଁ ତାକର ବିନା ରହି ନାଇଁ ପାରେ ସଜନୀ। ରହି ନାଇଁ ପାରେ ସଜନୀ। କାଁ କରବୁ? ତମେ ଯାଅ ସଜନୀ। ହଏ ଗୋ, ଯିମି କି ନାଇଁ ଯିମି, ହେନ୍ତା ହେସନ୍ କାଁ ପାଞ୍ଚ ଲୋକ୍, କାଁ ବଲବେ କୁହ ତ ଗୋ ବା? ମୁଇଁ ସହି ନାଇଁ ପାରବାର ସଜନୀ। କାଣା ହେଇଛେ ଜାଣିଛ? କାଁ ହେଇଛେ ଗୋ ବା? ଯାଇ ଆଣି ଦେ ଗୋ ପରୁ ତୁଲି। ଯାଇ ଆଣି ଦେ ଗୋ ପରୁ ତୁଲି ଗୋ। ମୋର ଧନ ମାଲି ଗୋ, ମୋର ଧନ ମାଲି। ତାକେ ମରି ଯିମି ଭାଲି ଭାଲି। ତାକେ ମରି ଯିମି ଭାଲି ଭାଲି ଗୋ। ମୋର ଧନ ମାଲି ଗୋ, ମୋର ଧନ ମାଲି। ସଜନୀ, ଯଦି ତମେ ନାଇଁ ଗଲ, ଆଜି କେ ମା ମାରିଦେଲା ରେ ମା। ଇ ପରବୁଧିଆଟା ମୁଇଁ ସଖା। ଏ ବାବୁ, ତମେ ରହି ପାରବ କେ କହ? ନାଇଁ, ମୁଇଁ ତ ରହି ନାଇଁ ପାରେ ବୁଆ। ସେନ୍ତା ମୁଇଁ ବି ରହି ନାଇଁ ପାରବାର କା ବୁଆ। କେନ୍ତା ହେଇଛେ ଜାଣିଛ? କେନ୍ତା ଗୋ? ଆଗୋ ଘରେ କେ ମୋର୍ ମନ ଟାଣି ନେଲା ଗୋରି ଗୋ, ଚନ୍ଦ୍ର ସୂର୍ଯ୍ୟ ତେଜ ପରି। ଘରେ କେ ମୋର୍ ମନ ଟାଣି ନେଲା ଗୋରି ଗୋ, ଚନ୍ଦ୍ର ସୂର୍ଯ୍ୟ ତେଜ ପରି। ତାକେ ମନୁ ନେଇ ପାରୁଛେ ଭୁଲି, ତାକେ ମନୁ ନେଇ ପାରୁଛେ ଭୁଲି ଗୋ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ଆଉ ରହି ନାଇଁ ପାରେ। ମୋର୍ କଥା ମାନିକି ଯଅ, ମୋର୍ ସୁନା ପରେ। ମାନୁଥିଲେ। ଆଗୋ, ମାନବାର କଥା ହେ ମାଟି। ହଁ। ଦେଖ, ତମର ଲାଗି ମୁଇଁ ମରିଯିମି କି କହ? ମରିଗଲେ ତୋକେ ଭଲ୍ ଲାଗ୍ବା? ନି, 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 ସଂସାରଟା ଖାଇ ଖୁଆକିରି ଜିଇଥା ନା ଗୋ। ତାହେଲେ ମୋର୍ କଥା ମାନିକି ଯ ସୋନା। ଯ, ମୋର୍ ମାଇ ପାଖକେ ଯ। ତୁମର ମାଇକେ? ହଁ, ଆଣିଦେବ, ଯ। ଛି ରେ ମା, ମୁଇଁ ଯେ କାଁ କଥା କହେବାରେ ବୋଲୁଛେଁ, ଆର୍ ତିନ୍ ଥର ଲେଖାନ୍ ତାର୍ ଥୁତନାକେ, ସେ କଥା ତାର୍ ଥୁତନାକେ ଡୁଙ୍ଗୁଛେଁ ତିନ୍ ଥର ଲେଖାନ୍ ଦେଖ। ଯେ କାଁ ବୋଇଲା? ମୁଇଁ ପରା ଯିମି, ହେ ରାଧାକେ ଆନିଦେମି ଯେ ଡାକ୍ ଦେଇଛେ। ଇଟା କିଏ? କିଏ ଜାନେ ମା କିଏ ଯେ? କୁଚନ, ଇ କୁଚନ ବସି। ହଏ, ଆଗୋ ବାବୁ। ଉଆ, ଉଆ। ମୁଇଁ ନାଇଁ ଯାଇପାରେ। କାଁ ହେଲା ଯେ ନାଇଁ ଯାଇପାର ସଇନେ? ହଗୋ ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହୁଛ? ହେଁ? ଯେ ତମକେ କାଁ ହେଲା? ତମକେ କାଣା ଲାଗୁଛେ କହ ତ? ଯେ ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ତମକେ କାଣା ଭଳିଆ ଲାଗୁଛେ? ନିଜେ, ନିଜେ କୃଷ୍ଣ ଭଗବାନ। ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତେ, ହଁ। ଭଲ୍ ଭଲ୍ କଥା, ଅଇନ ଅଇନ କଥା, ସୁନ୍ଦର ସୁନ୍ଦର କଥା କହିତେ, ହଁ ରେ, ହେ ଡଁଡ଼ପାଟି ଛୁଆ କୃଷ୍ଣଟା ଆଇଥିଲା, ଭଲ୍ ଭଲ୍ କଥା, ଅଇନ ଅଇନ କଥା କହୁଛେ ବୋଲତେ ଆମର ଗାଁ ମାଥି କଥା ପକାତେ। ନାଇଁ, ମୋର୍ ମାଇ ଲାଗି ମରିଯିମି, ହଜି ଯିମି, ବିଷ ଖାଇବି, ମରା ଖାଇବି, ଆଉ କାଣା ଖାଇବି। ଏ, ତୁଇ ଯେନ୍ ହିସାବରେ ପିଟି ମାରି ହଉଛୁ, ତୁଇ ମରିଯିବୁ ଆହ। ଇ ଭଗବାନ ମାନେ ଯଦି ଏନ୍ତା କାମ କରବ, ଆଁ? ଆମର ମିକ୍ସଚର ଦଣ୍ଡପାଟିକେ ଦେଖିକିରି କାଣା ଶିକ୍ଷା ଲାଭ ପାଇବେ ଆମର ଗାଁ ମାଥି? ହେଟା ନେ ଶିକ୍ଷା ଲାଭ ପାଇବେ। ତୋର ବୁଆ ଥୁତନା ନେ ଶିକ୍ଷା ଲାଭ ପାଇବେ। ମୁଇଁ ଆଗ ସୁକୁମି, ସୁକୁମି ବୋଲେ ଶିଖମି। ଯଦି ଯିମି ତୁମର ମାଇ ନିକେ, ତୁମେ ତ କୃଷ୍ଣଚନ୍ଦ୍ର ଭଗବାନ ଜଗତ କର୍ତ୍ତା, ତୁମର ଠାରେ କାଣା ଉଣା ଅଛେ କହ ତ? ଚାହିଁଲେ ତୁମର ମାଇକେ ଆନି ପାରବ, ଚାହିଁଲେ ତୁମର ମାଇକେ ବଟେଇ ପାରବ, ଚାହିଁଲେ ସବୁ କିଛି କରି ପାରବ, ନାଇଁ କାଁ ମାମୁ? ନାଇଁ ଗୋ, ଲାଜ ଲାଗ୍ସି। ଇ ଭଗବାନ ମାନଙ୍କୁ ବି ଲାଜ ଲାଗୁଛେ। ହଁ, ଇ ବା, ଭଗବାନ ମାନଙ୍କର ଲାଜ ନାଇଁ ନ। ଯେ ମାମୁ, କାଁଥି ଲାଗି ଲାଜ ଲାଗୁଛେ ମୁଇଁ ଜାନୁଛେଁ। ହେଲେ କୃଷ୍ଣଚନ୍ଦ୍ର ଭଗବାନ ଯଦି ଆଜି ଗୁଟେ ତାଙ୍କର ଜନ୍ମର କଥାଟେ ପଚରାମା। ତାଙ୍କର ଜନ୍ମର କଥାଟେ ପଚରାମା। ଜନ୍ମର କଥା? ମାମୁ ଗୋ, ଆଗ ଶୁଣ ଶୁଣ କଲା କାହ୍ନୁ ଗୋ। ବାବୁ ମୋର ବଂଶୀ ଧର, ସୁନା ମୋର ବଂଶୀ ଧର। ଲେଟରଟେ ଆଇଛେ, ମୁଇଁ ପଢୁଛେଁ, ତମେ କହୁଥ। କଥାଟେ ପଚାରେ ସୁନା ଗୋ, ମତେ ଦେବ ଉତ୍ତର। ମାମୁ ଗୋ, ପିଲାକେ ପଚରାସିନି କାଁ? ହଁ, ହଁ, ପଚରା, ପଚରା। ମାମୁ ଗୋ, ଆଗ ଶୁଣ ଶୁଣ କଲା କାହ୍ନୁ ଗୋ, ଶୁଣ ମୋର ବଂଶୀ ଧର, କାହ୍ନା ମୋର ବଂଶୀ ଧର। କଥାଟେ ପଚାରେ ବାବୁ ଗୋ, ମତେ ଦେବ ଉତ୍ତର। ଶୁଣ ଶୁଣ କଲା କାହ୍ନୁ ଗୋ, ଶୁଣ ମୋର ବଂଶୀ ଧର, କାହ୍ନା ମୋର ବଂଶୀ ଧର। କଥାଟେ ପଚାରେ ବାବୁ ଗୋ, ମତେ ଦେବ ଉତ୍ତର। ଆଗୋ କୃଷ୍ଣଚନ୍ଦ୍ର ବଲି ଅଟ ଗୋ, ସଦା ତୁମରି ନାମ, ଗାନ ତୁମରି ନାମ। ସଂସାର ବିଖ୍ୟାତ ହୋଏ ଗୋ ପ୍ରଭୁ ନାରାୟଣ ଜନ। କୃଷ୍ଣଚନ୍ଦ୍ର ବଲି କରି ଗୋ ବାବୁ ତୁମରି ନାମ, ଗାନ ତୁମରି ନାମ। ସଂସାର ବିଖ୍ୟାତ ବାବୁ ଗୋ ପ୍ରଭୁ ହେ ନାରାୟଣ। ଗୋଟି ଗୋଟି କରି କହେବ ଗେଲା ମୋର ଦାମୋଦର, ଗେଲା ମୋର ଦାମୋଦର। ସଭାରେ ଶୁଣିବେ ବାବୁ ଗୋ, ସୁନା ମୋର ବଂଶୀଧର। ମାମୁ ଗୋ, ସମସ୍ତେ ଜାନିଛ, ମୋର ଗାଁ ମାଥି ସମସ୍ତେ କୃଷ୍ଣଙ୍କର ଅନେକ କଳା ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। କୃଷ୍ଣଚନ୍ଦ୍ର ଭଗବାନଙ୍କର କେତେ କଳା ଅଛେ ଯେ କାହାକେ ବି ଜଣା ନାଇଁ ନୁ। ଆଚ୍ଛା, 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 ଆଚ୍ଛା। ହେଲେ ମାମୁଁ ଗୋ, ହଁ। ହେଲେ ଗୁଟେ କଥା, ହଁ। କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ ଜନ୍ମ ହେଲା ଟାଇମରେ ସବୁ କଳା ବିଖ୍ୟାତ ହେଇ ପାରୁଛେ। ହଁ। ହେଲେ ଜନ୍ମ ହେଲା ଟାଇମରେ କେନ୍ କଳାଟା ତାଙ୍କର ମାର ଗର୍ଭରୁ ନାଇଁ ଆନି, ଧରିକିରି ନାଇଁ ଆସି? ହଁ? କେନ୍ କଳାଟା ଧରିକିରି ନାଇଁ ଆସି? ସେ କଥାଟା ପଚରାମି, ଯଦି କୃଷ୍ଣଚନ୍ଦ୍ର ଭଗବାନ, ଇମାନେ ତ କେତେ ଯାକ କଲି ଯୁଗରେ, ହଁ। ଜଗନ୍ନାଥ ହେଇକିରି 16 ନାମଟା ନାଁ ପାଇଛନ୍। ହଁ। ଇମାନେ କେନ୍ ଜାଗାରେ କେନ୍ ଅବତାରରେ ପୂଜା ପାଉଛନ୍? ହଁ। ହେଲେ ମାମୁଁ, ଆଗ ଜନ୍ମ ହେଲା ତୁମେ ମାତ୍ରକେ, ପ୍ରଭୁ ସେଥିର୍ କାହାଣୀ, କେଲା ସେଥିର୍ କାହାଣୀ। କେଉଁ ନାମ ନ ଧରି ବାବୁ ଗୋ, କହେବ ମୁରଲୀ ପାଣି। ଜନ୍ମ ହେଲା ବେଲେ ମାମୁଁ ଗୋ, ସୁନା ସେଥିର୍ କାହାଣୀ, କେଲା ସେଥିର୍ କାହାଣୀ। ଗୋଟି ଗୋଟି କରି କହେବ ମୋର ବେନୁ ପାଣି। କହେବ ବୁଝାଇ ବାବୁ ଗୋ, ସୁନା ମୋର ଦାମୋଦର, କେଲା ମୋର ଦାମୋଦର। ସଭାରେ ଶୁଣିବେ ବାବୁ ଗୋ, ସତେ ସେ ସନ୍ତ ନର। ମାମୁଁ, କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ ଜନ୍ମ ହେଇଛନ୍, ସବୁ କଳା ଧରିକିରି ଆସିଛନ୍, ଜନ୍ମ ହେଇଛନ୍। ହେଲେ କେନ୍ କଳାଟା ଧରିକିରି ନାଇଁ ଆସି? ହେଟା ସେ ମାଖଲା କଲା। ତୋର ବୁଆ ତୁତନା କଲା। କଲା ବୋଲେ କାଣା ଜାନିଛୁ? କଲା ବୋଲେ ହାଁଡ଼ିର କଲାକେ ବୁଝୁଛୁ କାଁ? ହଁ। ହେ ପିଲାକେ ପଚରା କାଁ? ବାବୁ, ଯେ ଗୁଟେ କଥା କହେମି। କେନ୍ଟା? ଆଗୋ, ତମେ ମତେ କେଭେ ଏନ୍ତା କଥା ନାଇଁ କହିଥି। ହଁ। ଆର୍ ତମେ ଏଇ କଥା ମତେ କେଭେ ନାଇଁ ପଚର। ଏଇଟା ସତ। ହଁ। ନାଇଁ ପଚର। ନାଇଁ ପଚରେ। ହେଁ? ହଇ। ତମକେ କିଏ ଗୁଟେ ଦେଇଛେ କେନ୍ ଜ୍ଞାନ ବୋଲଛେ? ଇଟା ଜନେ ପଚରାବା ବୋଲିଛନ୍, ହଁ ଦେ ମୋର କକା ପେଣ୍ଟିଂ ଶାଲକେ ଯାଇଥିଲେ। କୃଷ୍ଣ ଜନ୍ମ ହେଲା ବେଲକେ କେନ୍ କଲା ଧରିକିରି ନାଇଁ ଆସି। ଆର୍ ସବୁ ଯେତେ ଯେତେ କଳା ଅଛେ, କୃଷ୍ଣଙ୍କର ଯେତେ କଳା ଅଛେ, ସବୁ କଳା ଧରିକିରି ଆଇଛନ୍, ହେଲେ ଗୁଟେ କଳା କାଁ ହେଲା ଧରିକିରି ନାଇଁ ଆସି। ସେଥିର୍ କାରଣଟା କାଣା ବୋଲିକିରି ପଚରେଇ ଯାଇଛନ୍ ନା, ମୁଇଁ ହେତେ କାଏଁ ଜାନନା ଗୋ ମାମୁଁ। ୟାରେ, ୟାରେ, ମସ୍ତ ଡାକଲାନ। ବାବୁରେ, ଆମର୍ ସଜନୀକେ କେନ୍ ଆଜ୍ଞା ଗୁଟେ କହିଛନ୍। ହେଇଥିବା। ସେଥିର୍ଲାଗି ଇ କଥା ପଚରେଇଛନ୍, ନାହେଲେ କେଭେ ନାଇଁ ପଚରେଇଥିତ। ଯେ ଯଦି ହେତେ ସୁଲଭର ଯେନ୍ ଆଜ୍ଞା ବି କହୁ କି ମୁଇଁ ବି କାହାକେ ଢୁଲିଆ କହୁ କି ଯେ ବି କହୁ, ଯଦି ଜାନିଛ ବେଲେ ତ କହେବ, ନାଇଁ ଜାନି ବେଲେ ନାଇଁ ମା, ଆମେ ନାଇଁ ଜାନି। ଯେ ତମେ ହେଲେ କାଣା ଲାଭ ପାଇବ ଗୋ? କାଣା ପାଇବ ହେଲେ? କାଣା ଲାଭ ପାଇମି? କାଣା ପାଇବ? 500 ଟଙ୍କା ପାଇମି। କାଣା ପାଇମି? 500 ଟଙ୍କା ପାଇମି, ଫୋନ ପେ କରିଦେବେ। ଯେ ମତେ କେତେ ଦେବ? ତମକୁ 1.5 ଟଙ୍କା ଦେମି। 10 ଟଙ୍କା, ମତେ 10 ଟଙ୍କା ଦେଲେ ଦେବି। କେତେ ଦେବ ବୋଲଛୁ, ତୁଇ ଗୁଟେ ଲାଜୁଆଟା କାଁ? ଆଗ ମୁଇଁ ଲାଜୁଆ ନାଇଁ ସେ, ମୋର୍ ସଖା ଲାଗି କହୁଥିଲି। ହେଲେ ବାବୁରେ, ହଁ, ଯାହା ବି ହଉ, ତ ସତେ କହିଦେଲେ ବିଶ୍ୱାସ କରବ? ହଁ, କହିଦେଲେ ବିଶ୍ୱାସ। ଆର୍ ମୋର୍ ମାଇ ପାଖକେ ଯିବ? ତମର ମାଇ ନିକେ ଯିମି, ଇଟା ସେ କୃଷ୍ଣଚନ୍ଦ୍ର ଭଗବାନ କଲା ଧରିକିରି ଜନ୍ମ ହେଇଛନ୍ ବୋଲି ମୁଇଁ ବିଶ୍ୱାସ କରମି। ସତେ? ସତେ ଗୋ ବାବୁ। ଆଗୋ ଯାହା ମତେ ପଚାରିଲ ଶୁଣ ମୋର୍ ସଜନୀ, ଯାହା ପଚାରିଲ କଥା କହୁଛି ବଖାଣି। ଆଗୋ ଯାହା ମତେ ପଚାରିଲ ଶୁଣ ଗୋ ସଜନୀ, ଆଗୋ ପଚାରିଲା କଥା ମୁଇଁ କହୁଛି ବଖାଣି। ଆରେ ମନ କାନ ଦେଇ ଶୁଣ ଆଗୋ ଦୂତୀ ସହୀ। ଆରେ ଗୁଟି ଗୁଟି କରି କହୁଛି ଗୋ ଶୁଣ ତୁମର ମନ ଗୋ ଦେଇ। ଆରେ ଗୁଟେ ଗୁଟେ କରି କହୁଅଛି ଶୁଣ ମନ କରଣ ଦେଇ। ଶୁଣ ଗୋ ସଜନୀ ମୋର୍ ପ୍ରାଣ ମିତଣୀ ଗୋ ମୋର୍ ପ୍ରାଣ ମିତଣୀ। ଶୁଣ ଗୋ ସଜନୀ ମୋର୍ ପ୍ରାଣ ମିତଣୀ ଗୋ ମୋର୍ ପ୍ରାଣ ମିତଣୀ। ସଜନୀ। ଆରେ ଯାହା ପଚାରିଲ କଥା ମତେ ଶୁଣ ତୁମେ ଗୋ ମନ ଦେଇ। ଯାହା ପଚାରିଲ ତୁମେ କଥା ଶୁଣ ତନ ମନ ଦେଇ। ଜନ୍ମ ହେଲି ଶୁଣ ରେ ସଜନୀ। କେନ୍ କେନ୍ଟା ନାଇଁ ଆଣିଥାଇ ଜାଣିଛ? କେନ୍ କେନ୍ଟା ଗୋ ବାବୁ? ଆଏଁ? କହ ତ। ବାବୁରେ, ମନ ଦେଇକରି ଶୁଣ ବଲ। ଆଗ ଯେତେବେଳେ ଜନ୍ମ ହେଲି ଶୁଣ ରେ ସଜନୀ, ବିଦ୍ୟା କଳା କେବେ ମୁଇଁ ନ ଆଣିଥିଲି ସହି। ଆଗ ବିଦ୍ୟା କଳା କେଭେ ମୁଇଁ ନ ଆଣିଲି ସହି। ଆଗୋ ଗୁରୁ ସବି ବିଦ୍ୟା ମୁଇଁ ଶିଖିଥିଲି ତହି। ଆଗୋ ବିଦ୍ୟା କଳା ନାଇଁ ଆଣିଥିଲି, ଶୁଣ ଗୋ ସଜନୀ। ତତେ କହୁଛି ମୁଇଁ ବୁଝାଇ, ଶୁଣ ଆଗୋ ମୋର ଦୂତୀ ସହି। ସଜନୀ, ଆଉ କିଛି କହୁଅଛି ଶୁଣ ଗୋ ସଜନୀ। ଆଉ କିଛି କହୁଅଛି ଶୁଣ ଗୋ ସଜନୀ। କ୍ଷତ୍ରିୟ କଳା କେବେ ମୁଇଁ ଆଣି ନଥାଇ। ଆଗ ଗୁରୁ ସବି କ୍ଷତ୍ରିୟ କଳା ଶିଖିଥିଲି ମୁହିଁ। ତତେ କହୁଛି ମୁଇଁ ବୁଝାଇ, ଶୁଣ ଆଗୋ ମୋ ଦୂତୀ ସହି। ତତେ କହିଥିଲି ସତେ ମୁଇଁ, ଶୁଣ ଆଗୋ ମୋ ଦୂତୀ ସହି। ଆଗୋ ଆଉ କିଛି କହୁଅଛି ଶୁଣ ଗୋ ସଜନୀ। ରତି କଳା କେବେ ମୁଇଁ ଆଣି ନଥାଇ। ଆରେ ଜନ୍ମ ହେଲା ପରେ ରତି ଶିଖିଥିଲି ମୁହିଁ। ତହିଁ ରତି କ୍ରୀଡ଼ା କରିଥିଲି, ଶୁଣ ଆଗୋ ମୋ ଦୂତୀ ସହି। ତତେ ବୁଝାଇ କହୁଛି ମୁହିଁ, ଶୁଣ ଆଗୋ ମୋ ଦୂତୀ ସହି। ତତେ ଗୋଟି ଗୋଟି କହିଲି ବୁଝାଇ ଗୋ, କହିଲି ବୁଝାଇ। ଗୋଟି ଗୋଟି କରି କହିଲି ବୁଝାଇ ଗୋ, କହିଲି ବୁଝାଇ। ଭୁଲ ଥିଲେ କ୍ଷମା ଦେବ ଆହେ ସତୟନ ସାଧୁ ଭାଇ। ଭୁଲ ଥିଲେ କ୍ଷମା କର ମୋର ଆହେ ଭାଇ ପଣ୍ଡିତ ଭାଇ। ସଜନୀ, ଯେତେବେଳେ ମୁଇଁ ଜନ୍ମ ହେଲି, ଆଗରୁ ନାଇଁ ଶିଖିଥାଇ। କେନ୍ କେନ୍ଟା ଜାନିଛ? କେନ୍ କେନ୍ଟା? ବିଦ୍ୟା କେବେ ମୁଇଁ ନାଇଁ ଶିଖିଥାଇ। ଆସିକିରି ଗୁରୁ କରି କରି ମୁଇଁ ବିଦ୍ୟା ଶିଖିଛେ। ଓହୋ। ତ କ୍ଷତ୍ରିୟ ମାନେ ଯୁଦ୍ଧ କରବାର ମୁଇଁ କେଭେ ଶିଖି ନାଇଁ ଥାଇ। ଆଚ୍ଛା, ଆଚ୍ଛା। ତ ଜନ୍ମ ହେଇକରି ମୁଇଁ ଗୁରୁ କରି କରି ଯୁଦ୍ଧ କରବାର ଶିଖିଛେ କ୍ଷତ୍ରିୟ। ଆର୍ କେନ୍ଟା ଜାନିଛ? ଇ ରତି କ୍ରୀଡ଼ା ମୁଇଁ କେଭେ ଶିଖି ନାଇଁ ଥାଇ। ଆଚ୍ଛା, ଆଚ୍ଛା। ମା ପେଟରୁ ନାଇଁ ଆଣିଥାଇ। ଏଇଟା ମାନେ ସବୁ ଜନ୍ମ ହେଲା ପରେ କରିଛେ। ଓହୋ। ତମେ ଯେନ୍ଟା ପଚରାଲ ହେଟା କହିଦେଲି, ହେଲା କି? ଯା ଗୋ ମାମୁଁ, ଶୁନିଆ, ତତେ ବିଶ୍ୱାସ ଲାଗଲା? ମତେ ବିଶ୍ୱାସ କେନ୍ତା ଲାଗବା? ମୁଇଁ ସାହସ ନାଇଁ କରବାର୍ ତା। ବିଶ୍ୱାସ ଗୋ। ହଁ, ବିଶ୍ୱାସ ବୋଲଛେ ତ। ମତେ ଟିକେ ଟିକେ ଥୋଡ଼ା ଥୋଡ଼ା ଲଗ ରହା ହେ। ଯେ ବିଶ୍ୱାସ ଲାଗଲା ଯେ କାଁ କରବୁ? ଆମେ ବୁଢ଼ା ବୁଢ଼ୀ ନାଇଁ ଯାଇ ପାରୁ ବୋଲ ବୁଝା। ଆମେ ବୁଢ଼ା ବୁଢ଼ୀ ନାଇଁ ଯାଇ ପାରୁ। କାଁ ହେଲା ଯେ ଗୋ? ହଁ ଗୋ, ଜାତି, ମାନତି, ଜାଣା କଲେ କରତି ନା ଗୋ। ହଁ। ହେଲେ ଛୁଆ ପିଲାର ଘର, ବାଲୁ ଛୁଆ ମାନେ ଛାଡିକିରି କେନ୍ତା ଯିମି? ଆଗ ପଲଉଛୁ, ଆଗ। ବିଚରାକେ ତରସରିଆ ଝାଡା ଲାଗଲା ବେଲକେ ପକା ବୋଲି। ନାଇଁ ହେବାର ତା। ନାଇଁ ଯାଇପାରେ। କାଁ ହେଲା ଯେ ନାଇଁ ଯାଇପାରେ ଗୋ? ନାଇଁ ଯାଇପାରେ ଗୋ। ହେଲେ ଗୁଟେ କଥା। କାଣା କହେବ? ଆଜ୍ଞା ଗୁଟେ ଆମର ଷ୍ଟେଜ ଭିତରକେ ଆସିଥିଲେ। ହଁ। ଆର୍ କିଛି ଲେଟର ଦେଇକି ମତେ ଯାଇଥିଲେ। ମା, ତତେ ବି କେନ୍ ଆଜ୍ଞା ଲେଟର ଦଉ? ହଁ ଗୋ, କିଛି କଥା ସନ୍ଦେଶ ଦେଇଥିଲେ। କାଣା ଗୁଟେ ପଚରେଇଥିଲେ? ହଁ, କାଣା ଗୁଟେ ପଚରେଇଥିଲେ। ଲେଟର? ଯେନ୍ତା ତମେ ପଚରାଲ। ଓ ହେନ୍ତା। ମତେ ଚିହ୍ନି ନାଇଁ ପାରେ, ଆଜ୍ଞା ବି ନାଇଁ ଚିହ୍ନି ପାରୁଛୁ, ପଚରେଇ ଦେଇଛନ୍ ଆରୁ। ଯେ କହିଦିଅ। କହିଦେମା? ହଏ। ଏଁ?